ସାହୁ। ଭୂପେନ୍ଦ୍ର ସାହୁ। କେତେ ପଢୁଛ? ଚତୁର୍ଥ। ଚତୁର୍ଥ ପଢୁଛ। ତମର ଗାଁ ନେ ସ୍କୁଲ ଅଛେ କି ନାଇଁ? ନାଇଁ ନା। କେନ୍ ଗାଁ କେ ପଢି ଯାଏସ? ଟିକରାପଡ଼ା। ହଉ, ସ୍କୁଲ ହଉ, ସେଣ୍ଟର ହଉ, ସବୁ ହଉ ଆଜ୍ଞା। ଇ ଅବସ୍ଥା ସବୁ ପେସେଣ୍ଟ ପଡ଼ିଗଲେ ଆମେ ହିରି ଫିରି ପଡ଼ିଯିମୁ କେଁ? ଆରୁ ରାସ୍ତା ନାଇଁ ନା, ବର୍ଷା ମାସେ ତ ଆମେ ଠିକ୍ ସେ ସ୍କୁଲ ବି ଯାଇ ନାଇଁ ପାରବା। ନମସ୍କାର, କଳାହାଣ୍ଡି ନ୍ୟୁଜ୍ କେ ଆମେ ସ୍ୱାଗତ କରୁଛୁଁ। ଆମକେ ରୋଡ ଦରକାର, ଘର ଦରକାର, ବନ୍ଧ ଦରକାର, ସ୍କୁଲ ଦରକାର, ସେଣ୍ଟର ଦରକାର। ତମର ନାଁ କାଣା? ରତ୍ନୀ। ରତ୍ନୀ, ତମକେ ଭତ୍ତା ମିଲୁଛେ କି ନି? ନାଇଁ ମିଲବା। ଭତ୍ତା ନାଇଁ ମିଲବା? ହଏ। ତ ନିହାତି ଭାବରେ ଦେଖୁଥିବେ, ଏତେ ବର୍ଷ ହେଲା ନା, ଆପଣ ମାନେ ନିଜେ ଦେଖୁଥିବେ, ବୟସଟା କେତେ ହେଲା ନା, କିନ୍ତୁ ଭତ୍ତାଟା ନାଇଁ ମିଲବା। ଚାଉଲ ମିଲସି? ହଏ। ଚାଉଲ ମିଲସି କହୁଛନ୍ ମା, କିନ୍ତୁ ଚାଉଲଟା ମିଲୁଛେ, ସେ ଟାଇମ୍ କେ ସେ ବିଡିଓ ଆଜ୍ଞା ତ ଦେଖବାର କଥା ଯେ ଏତେ ବୟସ ହେଲା ନା, କିନ୍ତୁ ଭତ୍ତାଟା ନାଇଁ ଦେବା। ସେ ବିଡିଓ କେ ମୁଇଁ କହୁଛେଁ। ରୋଡ ଖଣେ, ବନ୍ଧ ଗୁଟେ, ସ୍କୁଲ ଗୁଟେ, ସେଣ୍ଟର ଗୁଟେ, ଘର ଖଣେ, ଇଟା ଆମେ ଅସୁବିଧା ନେ ଖୁବ୍ ପଡ଼ିଛୁଁ। ବନ୍ଧ ଗୁଟେ ଆମେ ନିହାତି ଦରକାର। ଗାଧବା ଲାଗି ନାଇଁ ନା? ନାଇଁ ନା, ନିଷ୍ପତ୍ତି ନାଇଁ ନା। ଆର୍ ଘର ଖଣକ ସୁତୁନ ଗୁଲଗୁଲା। ଆଜ୍ଞା ମାନେ, ଗୋଟେ ଗାଁ ଥିସି, ଗୋଟେ ଗାଁ ନେ ଘର ଥିସି, ସେ ଜାଗା ନେ ଆଜିକାଲି ଏନ୍ତା ଘର ନେ ଜୀବନ ଯାପନ କରୁଛନ୍। ଏତେ କଳିଯୁଗ ଚେଞ୍ଜ ହେଇଗଲା ନା, କିନ୍ତୁ ଇ ଘର ନେ ଯଦି ଧୁକା ପବନ, ପାଣି ପବନ, ଆମର କଳାହାଣ୍ଡି ଏରିଆ ତ ଜାଣୁଥିବେ, ଦେଖେଇ ଦିଅନ୍। କଳାହାଣ୍ଡି ଜିଲ୍ଲା ନେ କେନ୍ତା ଜୀବନ ଯାପନ କରୁଛନ୍, ଏତେ ଭିତରେ ଅଛେ, କିନ୍ତୁ କେହି ଜାନବା ନାଇଁ। ସେ ଟାଇମ୍ ନେ ଜାନସନ୍ ଯେ ଭୋଟ ମାନଙ୍କର ଲାଗି ସେମାନେ ଲଢୁଥିସନ୍। ଦେଖନ୍ ଆଜ୍ଞା, ଏନ୍ତା ଘର ଦୁଆର ଅଛେ। ଇ ଘର ଦୁଆର ଦେଖିକରି, ରୋଡ ରାସ୍ତା ଦେଖିକରି କାଣା ନାନୀ ମନକେ ମ୍ୟାରେଜ୍ କରବା ଲାଗି ସେମାନେ ହଁ କରବେ କେଁ? ଇମାନଙ୍କର ବି ଗୋଟେ ଲାଇଫ ଅଛେ, ତାଙ୍କର ବି ଗୋଟେ ଚିନ୍ତା ଅଛେ ଯେ ଆମେ ବି ବଡ଼ ହେଲୁ ନା, ଘର ସଂସାର କରବା ଲାଗି ସେମାନକେ ବି ଗୋଟେ ଚିନ୍ତା ରହିସି ଯେ ନାଇଁ, କେନ୍ ଗାଁ ଲୋକ୍ ଦେଖି ଯଦି ଆସବେ ବେଲେ ଘର ଦୁଆର ଦେଖି କରି କାଣା ଇମାନକେ ମ୍ୟାରେଜ୍ କରବା ଲାଗି କାଣା ରାଜି ହେବେ କେଁ ସେ ବନ୍ଧୁ ବାନ୍ଧବ ଲୋକ୍? ଥରେ ବିଚାର କରନ୍। ଯାଇ ପାରୁନି, ଆସି ପାରୁଛୁ ନାହିଁ। କେନ୍ତା ଅଛ ଆଜ୍ଞା? ଏଇ ରାସ୍ତା ଦେଖି ଆସ, ଦେଖି ଆସ। କେନ୍ତା ହେଇଛି ଯେ? ଆମେ କେନ୍ତା, ଘର କେନ୍ତା, ଦ୍ୱାର କେନ୍ତା? ଆଉ ତମେ ଆଜ୍ଞା, ଦରମା, ତମେ ଦରମା ଦେବ କି ଆଜ୍ଞା? ସରକାର ଦେବ, ସରକାର ସେମିତି କରବ। ଏମିତି କରବ, ଭୋଟ ନେବ କି ଆଜ୍ଞା? ଏ ରାସ୍ତା ଥିଲା ବେଲେ କୁଇ ମରୁଛି। ଟିକରାପଡ଼ା କେ ପଡ଼ି ଯାଉଛ, କେତେ କିଲୋମିଟର? 4 କିଲୋମିଟର। 4 କିଲୋମିଟର ପଡ଼ି ଯାସ। ତ ଇ ରାସ୍ତା ନେ ପଡ଼ି ଯାସ କେ, ଟିକେ ଦେଖେଇ ଦିଅ ତ। ହଁ, ଇ ରାସ୍ତା ନେ ଯାଏସୁଁ। ଇ ରାସ୍ତା ନେ ଯାସନ୍। ସରକାର କେ କାଣା ଜଣେଇବ କହ? ରାସ୍ତା ଗୁଟେ ହଉ, ଘର ଗୁଟେ ହଉ, ସ୍କୁଲ। ରାସ୍ତା ହେବା, ଘର ହେବା, ସ୍କୁଲ ହେବା। ବର୍ଷା ହେଲେ ଯାଇ ନାଇଁ ପାରବା ନା ସ୍କୁଲ, ଛାତେ ପାଏନ୍ ମୁଡ଼େ ପାଏନ୍ ଆଇସି। ବର୍ଷା ହେଲେ ଯାଇ ନାଇଁ ପାରବା, ଛାତେ ପାଏନ୍ ଆସୁଛି, ବହୁତ ଅସୁବିଧା ହଉଛି। ତ ଇତାର୍ ନୁ ଆରୁ କାଣା ଦୃଶ୍ୟ ଆପଣ ମାନକେ ଦେଖେଇମୁ, ଇ ଦୃଶ୍ୟରୁ ଆଉ କାଣା ଭଲ୍ ଗୁଣ ଦେଖେଇମୁ? ଦେଖି ପାରୁଥିବେ, ଗୋଟେ ଛୋଟ ଛୁଆ କହୁଛନ୍ ଯେ ଇ ସ୍କୁଲ ଯିବାକେ ପ୍ରୋବ୍ଲେମ୍ ହଉଛି, ପଡ଼ି ଯିବାକେ। ବର୍ଷା ଦିନେ ବହୁତ ଅସୁବିଧା ହଉଛେ ଇ ରୋଡ ନେ। ଯେତେବେଲେ ଇ ନାଲଟା ଦେଖି ପାରୁଥିବେ, ବର୍ଷା ଦିନେ କେତେ ନାଲ, କେତେ ପାଣି ହଉଥିବା, କିନ୍ତୁ ତଥାପି ସେମାନେ ପଡ଼ି ଯାଉଛନ୍। କେତେ ଅସୁବିଧା ନାଇଁ ହଉଥିବା ଇ ଗାଁର ଲୋକକେ, କିନ୍ତୁ ଏନ୍ତା ଗାଁ ମାନେ ଭିତରେ ଭିତରେ ଲୁଚି ଯାଉଛି। ଭୋଟ ମାଗି ଆସଲା ଟାଇମ୍ କେ ସାର୍, ଗାଁ ଘର ଦୁଆର ଗଳି କନ୍ଦି ଯେକୌଣସି ଭିତରେ ଥିଲେ ବି ଘର ଦୁଆର ଦିଶସି, ବାପା ମା ସବୁ କିଛି ହେଇଯାସନ୍ ଭୋଟ ଦିନେ। ସେଟା ଯେନ୍ ଟାଇମ୍ ନେ ଭୋଟ ହଲୋ ହଉଥିସି, ସେ ଟାଇମ୍ କେ ଘର ଦୁଆର ସବୁ କିଛି ଦିଶସି, କିନ୍ତୁ ଭୋଟଟା ସରିଗଲେ ଘର ଦୁଆର ମଣିଷ କେ ବି ଚିହ୍ନବାର ମୁସ୍କିଲ ହେ। ତ ଇ ବିଷୟ ନେ ଆମେ ପଚରଉଛୁଁ, କେତେଟା ମା ମାନେ ଡାକଲେ, ଆମର୍ ଗାଁ ଏନ୍ତା ଏନ୍ତା ପ୍ରୋବ୍ଲେମ୍ ହଉଛେ। ବର୍ତ୍ତମାନ ଗାଁର ଛକ୍ ଇଟା, ଆମେ ଛକରେ ଅଛୁ ଆମେ, ସବୁ ମା, ବାପା, ଭାଇ ସମସ୍ତେ ଅଛନ୍ତି। ତ କ୍ୟାମେରାମ୍ୟାନ୍ କେ ମୁଇଁ ଟିକେ କହୁଛେଁ, ଗାଁର ଘର ଦୁଆର ଟିକେ ଦି ଚାରଟା ଘର ବି ଦେଖେଇ ଦିଅନ୍, ଗାଁର ମାହୋଲ କେନ୍ଟା ଅଛେ। ଆମେ, ଆସ ତ, ଆମେ ଘର ଦୁଆର ଦେଖେଇ ଦଉଛୁ ଆଜ୍ଞା ମାନେ। ଆମେ ଘର ଦୁଆର ଦେଖେଇ ଦଉଛୁ, ଘର କାଣା ଥିସି ଦେଖି ପାରୁଥିବେ। ଇ ଗାଁନେ ମାଟି ଘର ଅଛି। ବର୍ତ୍ତମାନ ସରକାର ଚେଞ୍ଜ ହେଲା ନା, ନିୟମ ନୀତି ସବୁ ଚେଞ୍ଜ ହେଇଗଲେ ନା, ନୂଆ ସରକାର ଆଇଛନ୍, ନୂଆ ପ୍ରତିଶ୍ରୁତି ଦଉଛନ୍, କିନ୍ତୁ ସେ ଘର ଦୁଆରଟା ବି ଚେଞ୍ଜ ନାଇଁ ହେଇପାରବା। ଯଦି ଆମେ ଜୀବନରେ ଯଦି ବଞ୍ଚିଛୁଁ ବୋଲେ ଆଜ୍ଞା, ଗୋଟେ ପେଟର ଲାଗି ତ ହିଁ କାମ ଧାମ କରସୁଁ, ନିଜର ଗାଁ ଭୁଇଁନେ ଆମେ ରହିସୁଁ ଆଜ୍ଞା। ପେଟର ଲାଗି ହିଁ ବଞ୍ଚା ହଉଛେ ଆମକେ ଜୀବନରେ। ଦେଖି ପାରୁଥିବେ ଆଜ୍ଞା। କଥା ଶୁଣୁଛ କି ନାଇଁ ମହାପ୍ରଭୁ? ହେଁ? ରାସ୍ତା କେନ୍ତା ଅଛେ? ଆମେ ଦୁର୍ବଳ ବୁଢ଼ା ତୁଇ ଏଠି ମରିଯିମୁ ନା କେଁ? ଗାଁ କେନ୍ତା, ଭୁଇଁ କେନ୍ତା? ହେଁ? ଆମେ ନାଇଁ ଥିଲା ଗରିବ ଲୋକ ଗୁଟେ। ଦେଖୁନ୍ ଆଜ୍ଞା, ଗରିବ ଲୋକ୍ ବୋଲିକରି ଆଜ୍ଞା ସେ ଟାଇମ୍ ନେ କଥା ହେସନ୍, ଯେନ୍ କି ସରପଞ୍ଚ ମାନେ ତାଙ୍କର୍ କାମ୍ ପଡ଼ିଥିସି, ତାଙ୍କର୍ କାମ୍ ଯେନ୍ କି ଭୋଟ ମାଙ୍ଗବା ଟାଇମ୍ କେ ବଡ଼ ବଡ଼ ସ୍ୱପ୍ନ ମାନେ ଦେଖେଇ ଦେସନ୍ ଯେ ଆମେ ରାସ୍ତା କରିଦେମୁ, ଘର ଦ୍ୱାର କରିଦେମୁ, ଗାଁକେ ଚେଞ୍ଜ କରିଦେମୁ ବୋଲି। କିନ୍ତୁ ଇ ଗାଁଟା ହଉଛେ ବହୁତ ଡିଫିକଲ୍ଟ ଗାଁ, ଏକଦମ ଜଙ୍ଗଲ ଭିତରେ ଅଛି। ଆପଣମାନକେ ମୁଇଁ ଜଙ୍ଗଲର ଦୃଶ୍ୟ ବି ଦେଖେଇ ଦଉଛେଁ, ଗାଁକେ ଲାଗିକିନା ଅଛି, ଟିକେ ଦେଖେଇ ଦିଅନ୍ ଚାରିଆଡ଼େ। କିନ୍ତୁ ଇ ଗାଁନେ ଗୁଟେ ବି ଘର୍ ନାଇଁ ପାଏବା ତା ଇ ଗାଁର ଲୋକ୍, ସବୁ ଏନ୍ତା ମାଟି ଘର୍ ପାଏବେ। ବହୁତ ଗୁଲଗୁଲାନେ ଅଛନ୍। ଆମକେ ଜଣେଇଲାକେ ଆମେ ଆସ୍ଲୁ ନ୍ୟୁଜ୍ କରବା ଲାଗି। ତ ଆଉ ଆମେ କିଛିଟା ଘର୍ ଦେଖଉଛୁ। ତ ଦେଖିପାରୁଥିବେ, ଆଉ ଆମେ ଅଲଗା କିଛି ଘର୍ ବି ଦେଖଉଛୁ, ଅଲଗା ଘର୍ ମାନେ ବି ଆପଣମାନେ ଦେଖୁଥିବେ। ଗୋଟେ ଘର୍ ତ ଆମେ ଦେଖେଇଲୁ, ଦୁଇଟା ଘର୍, ଆଉ ବି ଆମେ ଘର୍ ଦ୍ୱାର ଦେଖଉଛୁ। ଯେନ୍ ଆଡ଼େ ବି ଦେଖିଲେ ବୋଲେ ଖପର ଘର୍ ପାଏବ, ଆଉ ଏନ୍ତା ମାଟି ଘର୍ ହିଁ ଅଛି। ତ ଆମେ ବର୍ତ୍ତମାନ ଘର୍ ଦ୍ୱାର ତ ଦେଖିଲେ, ଆଉ କିଛି ରାସ୍ତା ବି ଦେଖଉଛୁ ଆପଣମାନକେ। ରାସ୍ତା ବି ନାଇଁ ପାଏବା ଇ ଗାଁନେ। ଗାଁର ରାସ୍ତା ଦେଖ, ଗୋଟେ ଗୋଟେ ଯେନ୍ କଂକ୍ରିଟ ରାସ୍ତା ଯାଇସି, କିନ୍ତୁ ଇ ଗାଁନେ କଂକ୍ରିଟ ରାସ୍ତା ମଧ୍ୟ ବି ନାଇଁ ନା। ଇ ରାସ୍ତାକେ ଟିକେ ଦେଖେଇ ଦିଅ ଗାଁର। ଦିଶୁଛେ ନା? ଦେଖୁନ୍, ଇ ଗାଁ ଭିତରେ କିନ୍ତୁ ଗୋଟେ କ୍ଲବ୍ ଘରଟେ ବି ନାଇଁ ନା, ନା ରାସ୍ତା ଅଛି, ନା ଘର ଦୁଆର ଅଛି। ସରକାରକେ କାଣା କହେବ? ଏତେ ସବୁ ସମସ୍ୟା ରହିଛେ ତମର ଗାଁନେ, ନା ଘର ଅଛେ, ନା ଦୁଆର ଅଛେ, ନା ତମର ରାସ୍ତା ଭଲ୍ କରି ଅଛେ, ମାନେ ରାସ୍ତା ତ ଟୋଟାଲି ନାଇଁ ନା। ଦେଖିପାରୁଥିବେ, ତମ କ୍ୟାମେରାମ୍ୟାନକେ କହିବି ରାସ୍ତା ଟିକେ ଫୋକସ୍ କରିଦିଅନ୍। ରାସ୍ତା ଦେଖିପାରୁଥିବେ, ଇ ଗାଁର ମେନ୍ ରାସ୍ତା ହଉଛେ ଇ ଛକର, କିନ୍ତୁ ଛକ୍ ନେ ଦେଖିପାରୁଥିବେ ରାସ୍ତାର କେତେ କେତେ ଖଡା ଅଛେ, କେତେ କେତେ ଗଡା ଅଛେ, ଯେନ୍ଟା କି ଗୁଟେ ଲୋକ୍ ଚାଲୁଥିବା ବୋଲେ ଝୁଣ୍ଟି କରି ହିଟି ପଡ଼ବା ଇ ରାସ୍ତା ନେ। ଯଦି ଗୁଟେ ଡେଲିଭରି ପେସେଣ୍ଟଟେ ଯିବା ବେଲେ ଇ ଗାଁରୁ କେନ୍ ହିସାବରେ ଯିବା, ଆପଣମାନେ ଥରେ ବିଚାର କରୁନ୍। ଯଦି ଗୋଟେ ବର୍ଷା ପଡୁଥିବା, ବର୍ଷା ମାସ ନେ ଆଜ୍ଞା ମାନେ କଳାହାଣ୍ଡି ଏରିଆ ବହୁତ ଧୁକା ଗରର ହଉଥିସି, କିନ୍ତୁ ଇ ରାସ୍ତା ନେ କାହାକେ ଯଦି ଜର୍ ହେଇଯିବା, କାହାକେ ଯଦି ବେଶୀ ସିରିୟସ୍ ଗୋଟେ ପେସେଣ୍ଟ ହେଇଯାଉଛେ, ଧରିନିଅ ଗୋଟେ ଡେଲିଭରି ପେସେଣ୍ଟଟେ ଅଛେ, କିନ୍ତୁ ତାକେ ଆଜ୍ଞା ବୁହି କରି ନଉଛନ୍, କାନ୍ଧନେ ବୁହି କରି ନଉଛନ୍, କେତେ ଗୁଲଗୁଲାନେ ନଉଛନ୍ ଆଜ୍ଞା ମାନେ। ତ ଦେଖିପାରୁଥିବେ ଏତେ ସମସ୍ୟା ଅଛି, ବହୁତ ଦୁଃଖର କଥା ଆଜ୍ଞା। ରିସ୍ଗାଁ ପଞ୍ଚାୟତ, କଳାହାଣ୍ଡି ଜିଲ୍ଲା ଆଉ ଦୁରପଦର ଗାଁ। ସେ ରିସ୍ଗାଁ ପଞ୍ଚାୟତର ବିଡିଓ ଆଜ୍ଞାକେ ଆମେ କହୁଛୁଁ ଯେ ଇ ଗାଁକେ ଥରେ ଆସନ୍ ଆଉ ଦେଖନ୍ ଘର୍ କାଣା ଅଛେ, ରାସ୍ତା କାଣା ଅଛେ। ଭତ୍ତା ମଧ୍ୟ ନାଇଁ ପାଏବା ନା, ଏତେ ବର୍ଷ ହେଇଗଲା ନା ଇ ମା'କେ, କିନ୍ତୁ ଭତ୍ତାଟା ନାଇଁ ପାଏବା। ସେ ବିଡିଓ ଆଜ୍ଞା ନିଶ୍ଚୟ ଦେଖୁଥିବେ, ମା ଯଦି ଚାଉଲ୍ ଯଦି ଛିନି ଗଲେ ବୋଲେ ବିଡିଓ ଆଜ୍ଞାକେ ତ ଦିଶୁଥିବା ଯେ ଏତେ ବର୍ଷ ହେଇଗଲା ନା, ବର୍ତ୍ତମାନ ମିନିମମ୍ ଦେଖିପାରୁଥିବେ 60 କ୍ରସ୍ କରିଥିବା ନା ତାଙ୍କର ଏଜ୍ଟା। କିନ୍ତୁ ଏତେ ବର୍ଷ ହେଇଗଲା ନା, ଭତ୍ତାଟା ବି ନାଇଁ ପାଏବା ତା। ସେ ବିଡିଓ ଆଜ୍ଞାକେ ମୁଇଁ କହୁଛେଁ, ଆପଣମାନକେ ଆମେ ରିଏଲିଟି ଦେଖଉଛୁଁ, ରାସ୍ତା କେନ୍ତା ଦୃଶ୍ୟ ଅଛେ। ଗୋଟେ ଲୋକ୍ ଯଦି ମେଡିକାଲ ନେ ପଡ଼ିଛେ, ଯଦି ଗୋଟେ ଡେଲିଭରି ପେସେଣ୍ଟଟେ ଯଦି ମେଡିକାଲ ଅସୁବିଧା ଯଦି ପଡ଼ିଛେ ବେଲେ କେନ୍ ହିସାବ ନେ ରାସ୍ତା ନେ ଆଜ୍ଞା ବୁହି କରି ନଉଛନ୍। ଦିଶବା କି ସେ ଯେନ୍ ବିଡିଓ ଆଜ୍ଞା ଅଛନ୍, ନଜର ବି ନାଇଁ ପଡ଼ବା, କିନ୍ତୁ ଏନ୍ତା ଭିତରେ ଭିତରେ ଲୁଚି ଯାଉଛି। ଦେଖି ବାପା ବୁଢ଼ା ମାନେ ସମସ୍ତେ ଅଛନ୍, କିନ୍ତୁ ଇ ରାସ୍ତା ଲାଗି ବହୁତ କମ୍ପ୍ଲେନ୍ ହେଲା ନା, କିଏ ଗୋଟେ ବି ନାଇଁ ଦେଖବା। ନିହାତି ଭାବେ ଦେଖିପାରୁଥିବେ କଳାହାଣ୍ଡି ନ୍ୟୁଜ୍କେ, ଏତେ ସମସ୍ୟା ରହିଛେ ଇ ଗାଁର। ବହୁତ ଅସୁବିଧା ନେ ଅଛେ ଆଜ୍ଞା ଇ ଗାଁଟା। ଜଙ୍ଗଲ ଭିତରେ ଅଛେ, କିନ୍ତୁ ଇ ଗାଁର ଧୀରେ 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 ଆସନ୍ତୁ। ଦେଖିପାରୁଥିବେ କେତେ କଷ୍ଟ ନେ ମେଡିକାଲ ଯାଉଥିବେ, ଏନ୍ତା ରାସ୍ତା ମାନେ ବି ଦେଖବାକେ ମିଲୁଛେ, ଏନ୍ତା ଗାଁ ଦେଖବାକେ ମିଲୁଛେ। କଳାହାଣ୍ଡି ଜିଲ୍ଲା ରିସ୍ଗାଁ ପଞ୍ଚାୟତ ଦୁରପଦର ଗାଁ। ଆମେ ସେଇ ବିଡିଓ ଆଜ୍ଞାକେ କହୁଛୁଁ, ସେଇ ସରପଞ୍ଚକେ କହୁଛୁଁ, ସେଇ ମେମ୍ବରକେ ବି କହୁଛୁଁ, ସେ ସିଏମ୍ ଆଜ୍ଞାକେ ବି କହୁଛୁଁ ଯେ ଇ ଗାଁ ରାସ୍ତା କାଣା ରହୁଛେ। ଦୁରପଦର ଗାଁ, କଳାହାଣ୍ଡି ଜିଲ୍ଲା, ରିସ୍ଗାଁ ହଉଛେ ପଞ୍ଚାୟତ। ଘର୍ ନାଇଁ, ଦୁଆର୍ ନାଇଁ, କିଛି ନାଇଁ। ଆମେ ନାଇଁ ଥିଲା ଲୋକ୍ ଆସ୍ନୁ, ଏନେ ରହିଛୁ। ଆମକେ ଘର୍ ରାସ୍ତା ଟିକେ, ରୋଡ୍ ଟିକେ, ରାସ୍ତା ଟିକେ, ଏତ୍କି ଏକା ଆମେ ସେ ସରକାରକେ ଅନୁରୋଧ କରୁଛୁ। ନା ଇ ଗାଁନେ ସ୍କୁଲ ଅଛେ, ନା ଇ ଗାଁନେ ରୋଡ ରାସ୍ତା ଅଛେ, ନା ଇ ଗାଁନେ ଘର ଦୁଆର ଅଛେ, କିଛି ସୁବିଧା ନାଇଁ। କିଛି ନାଇଁ, ଆମର କିଛି ନାଇଁ। ନା ସରକାର ଦେଖୁଛନ୍, ନା ବିଡିଓ ଆଜ୍ଞା ଦେଖୁଛନ୍, ନା ସରପଞ୍ଚ ଆଜ୍ଞା ଦେଖୁଛନ୍, କେହି କାହାକେ ନାଇଁ ପଚରାବା। ଆମେ ଯେନ୍କି ଗାଁ ଯେନ୍ ଭିତରେ ଭିତରେ ଦବି ଯାଉଛେ, ସେ ଗାଁ ମାନକେ ଆମେ ପବ୍ଲିକକେ ପହଞ୍ଚଉଛୁଁ ଯେ ଏନ୍ତା ଗାଁ ମାନେ ବହୁତ ଅସୁବିଧା ହଉଛେ, ସରକାର ତରଫରୁ କିଛି ହେଲ୍ପ ହଉ। ତ ଆମେ ଆପଣମାନକେ ଆଉ କିଛି ଦେଖଉଛୁଁ ଦୃଶ୍ୟ। ଏମିତି ଅବସ୍ଥା ଆଜ୍ଞା। ଘର ନାଇଁ, ଦୁଆର ନାଇଁ, ମୁଇଁ ତ କହିବି ଆଜ୍ଞା। ଘର ନାଇଁ, ରାସ୍ତା ନାଇଁ, ମରି ଗଲେ ବି ଭୁଇଁ ନେବାର ହଉଛେ, ଖଟେ ପିଣ୍ଡେ ଜର ମୁଡ଼ା। ଆଜ୍ଞା ମାନେ ଦେଖିପାରୁଥିବେ ଭିଡିଓ ନେ ଆଜ୍ଞା, ଇ ଗାଁର ପରିସ୍ଥିତି କାଣା ଅଛି। ଇ ଗାଁ ନେ ଯଦି ଆଜ୍ଞା ମାନେ ସରପଞ୍ଚ ଯେନ୍କି ଅଛନ୍, ସେ ତ ଆସିଥିବେ ନିଶ୍ଚୟ, ଭୋଟ ମାଗି ଆଇଲା ଟାଇମ୍କେ ତ ଘର ଦ୍ୱାର ଦିଶିଥିବା, ସେ ଟାଇମ୍ ନେ ପ୍ରତିଶ୍ରୁତି କାଣା ଦେଇଥିଲେ, କାଣା ସରପଞ୍ଚ ଆଜ୍ଞା କାଣା କହିଥିଲେ? ହଁ। ଆଜ୍ଞା, ଭୋଟ ମାଗଲା ବେଲକେ ଆଜ୍ଞା, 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 ଆଜି ଘର ମାଟି ଘର ଦେଖି ଆସ ତମେ, ଏଇ ଅବସ୍ଥା ଅଛ, ଆମ ଗାଁରେ ବନ୍ଧ ହଉ, ସାଗର ହଉ, ଘର ଏ ଭଲ ଲାଗୁଛି କି ଆଜ୍ଞା, ତମକେ? ଦେଖିପାରୁଥିବେ ବବାର ଗୁଲଗୁଲା ପରିସ୍ଥିତି। ଏନ୍ତା ଲୋକକେ ବି ସରକାର ନାଇଁ ପଚରେବା। ଆକ୍ଚୁଆଲି ରିଏଲିଟି କାଁଟା ଆମେ ନ୍ୟାଚୁରାଲ ଭାବରେ ଆମେ ଦେଖଉଛୁ ଆପଣମାନକେ। ଗୁଲଗୁଲା ଅଛୁଁ। ଆଉ ରିଏଲିଟି ଆମେ ଦେଖେଇମୁ, ରିଏଲିଟି ଆମେ ଭିଡିଓ ଦେଖେଇମୁ, ରିଏଲିଟି ଆମେ ନ୍ୟୁଜ୍ କରମୁ, ଯେନ୍କି ଏନ୍ତା ଜାଗା ବହୁତ ଅସୁବିଧା ଜାଗା ମାନେ ଆମେ କୁଣା କୁଣା ଯେତେ ଝୁଲା ଅଛେ ସବୁ ଆମେ ଦେଖେଇମୁ। ରଖୁଛୁଁ ଏତେ ଆପଣମାନକେ ସିଧା ଲାଇଭ୍ ଦେଖେଇଲୁ। କଳାହାଣ୍ଡି ନ୍ୟୁଜ୍କେ ଯଦି ଦେଖୁଛନ୍, ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର, ଆଉ ଇ ନ୍ୟୁଜ୍କେ ବହୁତ ମାତ୍ରାରେ ସେୟାର କର ଯେ।